ତ ସମକୁ ମୋର୍ ଜୁହାର୍। ସମ୍ବଲପୁରରେ ବହୁତଟେ ମନ୍ଦିର୍ ଆଉ ବହୁତଟେ ହିଷ୍ଟ୍ରି ରହିଛେ। ତ ସେ ଭିତରୁ ଆମେ ଗୁଟେ ଆସିଛୁଁ, ଯେନ୍ଟା କି ଭତ୍ରା। ତ ମୁଇଁ କହୁଛେଁ ଆପଣମାନଙ୍କୁ, ଇ ମନ୍ଦିର୍ ଥରେ ଆସୁନ୍, ବୁଲିକିରି ଯାଉନ୍। ତ ସୋନପୁରରୁ ଯଦି ଆସୁଛନ୍, ସେ ରାସ୍ତାରୁ ବି ଅଛେ ରାସ୍ତା। ଆଉ ଏଛେନ୍କା ଇଟା ମୁଇଁ ଧନୁପାଲିରେ ବର୍ତ୍ତମାନ ଅଛେଁ। ଇନୁ କିଛି ଦୂର୍ ଗଲା ବେଲେ ଶଙ୍କର ମଠ ବୋଲି ପଡ଼ବା ଜାଗା। ତ ସେନୁ ମନ୍ଦିର୍ ରାସ୍ତା ଅଛେ, ଯେନ୍ଟା କି ଇଟା ଦେଖି ପାରୁଥିବ ଧନୁପାଲି ଛକ୍ ଏ। ଆଉ ଇ ରାସ୍ତା ହଉଛେ ଆମର୍ ସୋନପୁର ରାସ୍ତା। ଇନୁ ଲେଖା ହେଇଛେ ଦେଖ, ହୁମା ମନ୍ଦିର୍, ବୀରମହାରାଜପୁର, ସୋନପୁର, ବଲାଙ୍ଗୀର। ତ ଇନୁ କିଛି ଦୂର୍ ଗଲା ବାଟେ ଶଙ୍କର ମଠ ପଡ଼ସି। ତ ଦେଖିପାରୁଥିବ କି ଆମେ ଏଛେନ୍କା ପଲେଇ ଆସ୍ଲୁ ଶଙ୍କର ମଠ ପାଖ୍କେ। ଆଉ ଇଟା ହଉଛେ ଶଙ୍କର ମଠର ଗେଟ୍ ଏ। ଆଉ ଇ ରାସ୍ତା ଦେଇକରି ଆପଣମାନେ ଭିତରକେ କିଛି ଦୂର୍ ଯିବାର୍କେ ପଡ଼ବା। ଆଉ ସେନେ ମହାଦେବଙ୍କର ମନ୍ଦିର୍ ଅଛେ, ଯେନ୍ଟା କି ଏଛେନ୍କା ମହାନଦୀ ପାଏନ୍ ଛାଡ଼ିଛେ, ତ ଏଛେନ୍କା ଆଉ ଭଲ୍ ଦିଶୁଛେ ମହାନଦୀ। ଆଉ ଶଙ୍କର ମଠ ଦେଖବାର୍କେ ଗଲେ ବହୁତ ସୁନ୍ଦର ଆଉ ବହୁତଟେ ଦେବାଦେବୀ ଅଛନ୍ ସେନ। ତ ଥରେ ଆସୁନ୍, ବୁଲିକି ଯାଉନ୍। ବୋଲବମ୍ ଟାଇମ୍ରେ ଇ ମନ୍ଦିର୍ ବେଷ୍ଟ ଏ। ସମ୍ବଲପୁର ଯଦି ଆସୁଛନ୍ ତ ବୋଲବମ୍, ତ ଇ ମନ୍ଦିର୍କେ ଥରେ ଦର୍ଶନ କରିକି ଯାଉନ୍। ଶଙ୍କର ମଠର ଯଦି ନାଁ ଶୁନବେ ବେଲେ ଶଙ୍କରାଚାର୍ଯ୍ୟ ସନାତନ ଧର୍ମ ପ୍ରଚାର କରିଥିଲେ ମହାନ, ଯେନ୍ଟା କି ପରମ୍ପରା ତାଙ୍କର ମନେ ପଡ଼ସି। ଆଉ ଇ ମନ୍ଦିର୍ ବହୁତ ଡିଜାଇନରେ ବନା ହେଇଛେ। ଆଉ ଦେଖବାର୍କେ ଗଲେ ଶାନ୍ତି ଶୃଙ୍ଖଳା ଇ ମନ୍ଦିରରେ ସବୁ କିଛି ପାଇବେ। ତ ଇ ଜାଗାରେ ଭଗବାନ ଶିବ ମନ୍ଦିର୍, ରାଧାକୃଷ୍ଣ ମନ୍ଦିର୍, ତାର୍ ସାଙ୍ଗେ ସାଙ୍ଗେ ମା ଦୁର୍ଗାଙ୍କର ଆଉ ହନୁମାନ ମହାପ୍ରଭୁଙ୍କର ବହୁତ୍ କିଛି ମନ୍ଦିର୍ ଅଛେ, ଯେନ୍ଟା କି ଦେଖବାର୍କେ ଆପଣମାନଙ୍କୁ ବହୁତ ଭଲ୍ ଲାଗ୍ବା। ତ ଇନେ ବୁଲବାର୍ ଲାଗି ବି ବହୁତ କିଛି ଅଛେ। ଆଉ ମନ୍ଦିର୍ ସାଙ୍ଗେ ସାଙ୍ଗେ ଇନେ ପାର୍କ ବି ଅଛେ, ଯେନ୍ଟା କି ଆପଣମାନଙ୍କୁ ମୁଇଁ ଦେଖାମି। ଆଉ ତାର୍ ସାଙ୍ଗେ ସାଙ୍ଗେ ନଦୀ ବି ଲାଗିଛେ, ମହାନଦୀ। ତ ମହାନଦୀ ଲାଗିଛେ ତ ଆଉ ସୁନ୍ଦର ଦିଶସି ଶଙ୍କର ମଠ। ତ ମହାଶିବରାତ୍ରି ଆଉ ଶ୍ରାବଣ ମାସ, ଜନ୍ମାଷ୍ଟମୀ, ଦୁର୍ଗା ପୂଜା ହଉ କି ଗୁରୁ ପୂର୍ଣ୍ଣିମା, ଏନ୍ତା ପର୍ବପର୍ବାଣୀରେ ଇନେ ବହୁତ ଲୋକ୍ ଭିଡ଼ ହେସନ୍। ଆଉ ଇନକେ ଆସିକରି ମଠକେ ସୁନ୍ଦର ଭାବେ ସଜାସନ୍ ବି। ଆଉ ତାର୍ ସାଙ୍ଗେ ସାଙ୍ଗେ ଇନେ କାର୍ଯ୍ୟକ୍ରମ, ଭଜନ, କୀର୍ତ୍ତନ ସବୁ କିଛି ଇ ଜାଗାରେ ହେସି। ତ ଆପଣମାନେ ଯଦି ସମ୍ବଲପୁର ଆସୁଛନ୍ ବୁଲବାର୍ ଲାଗି, ତ ସମଲେଶ୍ୱରୀ ମନ୍ଦିର୍, ହୀରାକୁଦ, ହୁମା ବକ୍ର ମନ୍ଦିର୍ ଆଉ ଶିବ ମନ୍ଦିର୍ ଭତ୍ରାର, ତ ଇ ମନ୍ଦିର୍ ମାନେ ବୁଲିକି ଯାଉନ୍। ସମ୍ବଲପୁରର ଫେମସ୍ ଅଛେ। ଆଉ ଯେନ୍ଟା କି ମୁଇଁ କହେମି ଆପଣମାନଙ୍କୁ, ସକାଲ ଟାଇମ୍ରେ ଯଦି ଇ ଟାଇମ୍ରେ ଆସବେ, ମୁଇଁ ଯେନ୍ଟା ଏଛେନ୍ ସକାଲେ ଆସିଛେ, ତ ଆଉ ସୁନ୍ଦର ଲାଗ୍ବା। ସେ ଟାଇମ୍ରେ ଭୋଗ ମହାପ୍ରଭୁଙ୍କୁ ପୂଜା କରୁଥିସନ୍। ଆଉ ଏଛେନ୍କା ବର୍ଷା ସିଜନ୍ ଟାଇମ୍, ତ ଏଛେନ୍ ବୋଲବମ୍ ବି ଭିଡ଼ ହେବା ଇ ଜାଗାରେ। ତ ମନ୍ଦିର୍ ଦେଖବାର୍କେ ଗଲେ ଇନର୍ ପାଏନ୍ ବି ଏଛେନ୍ ମହାନଦୀ ତ ସୁନ୍ଦର, ଆଉ ସୁନ୍ଦର ଲାଗୁଛେ। ତ ସେ ଏଛେନ୍କା ଆସୁନ୍ ଆଉ ବୁଲିକିରି ଯାଉନ୍, ଆପଣମାନଙ୍କୁ ବହୁତ ଭଲ୍ ଲାଗ୍ବା। ତ ଭତ୍ରାର ମୁଇଁ ଦେଖାଲି ଆପଣମାନଙ୍କୁ ମନ୍ଦିର୍, ତାର୍ ସାଙ୍ଗେ ସାଙ୍ଗେ ଆହୁରି ଅନେକ କିଛି ଜାଗା ବି। ତ ମତେ କହେବେ ଭତ୍ରାର ମନ୍ଦିର୍ ଆଉ କେନ୍ତା ଲାଗଲା ମୋର୍ ଭିଡ଼ିଓ, ତ ଲାଇକ୍, କମେଣ୍ଟ, ସେୟାର କରବେ। ତ ନେକ୍ସଟ ଭିଡ଼ିଓରେ ମୁଇଁ ଆପଣମାନଙ୍କର ଲାଗି ଆଉ ଗୁଟେ ମନ୍ଦିର୍ ଆନମି, ଯେନ୍ଟା କି ଆପଣମାନଙ୍କୁ ଆଉ ଭଲ୍ ଲାଗ୍ବା। ତ ଏଛେନ୍କା ଆମେ ମନ୍ଦିର୍ ବୁଲି ସାରିଲା ପରେ ଦୁର୍ଗା ମହାପ୍ରଭୁଙ୍କୁ ବି ଦର୍ଶନ କରିଦେମା, ତାର୍ ସାଙ୍ଗେ ସାଙ୍ଗେ ପାର୍କ ବି ଟିକେ ଦେଖମା, ଆଉ ମହାନଦୀ କେନ୍ ଆଡ଼ୁ ପାଏନ୍ ଆସୁଛେ, ସୁନ୍ଦର ଦିଶୁଛେ ଜାଗା କହୁଥିଲି, ତ ସେ ଜାଗା ବି ଦେଖମା। ତ ଭିଡ଼ିଓ ଆଗକେ ଦେଖୁନ୍। ତ ଇ ରାସ୍ତାରେ ଯିବ ବେଲେ ନଦୀ ପଡ଼ବା, ଆଉ ଇନେ ଲାଗିକରି ଅଛେ। ତ ଏଛେନକା ଫିଲହାଲ ଗଛ୍ ଗୁଛା ବାହାରି ଯାଇଛେ, ତ ଟିକେ ଅଲଗା ଦିଶୁଛେ। ଆଗରୁ ବହୁତ ସଫା ଥିଲା, ମୁଇଁ ଥରେ ଆସିଥିଲି ବହୁତ ବର୍ଷ। ତ ଏଛେନକା ଦେଖ କେନ୍ତା ହେଇଛେ ରାସ୍ତା। ଆଉ ତ ଇ ରାସ୍ତା ସଫା କଲେ ନଦୀ ବି ଆହୁରି ଭଲ୍ ଦିଶତା। ତ ଆଶା କରୁଛେଁ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବେ। ତ ଫେର୍ ଭେଟ୍ ପଡ଼ମା ଆଉ ଗୁଟେ ଭିଡ଼ିଓରେ। ହର ହର ମହାଦେବ।